ଜଗନ୍ନାଥ, ଜୟ ମା ସମଲେଇ। ଆମର ୟୁଟ୍ୟୁବ୍ ଚ୍ୟାନେଲ୍ କ୍ୟୁଟ୍ ଅବନୀଶ ଭ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ। ଆମର ଅବନୀଶ ବାବୁ କାଣା କାଣା କରୁଛନ୍ ଦେଖମା। ଆଉ ଟିକେ ହାଏ କରିଦିଅ ବାବା, ହାଏ କରିଦିଅ ତ। ଲାଇକ୍ ସବସ୍କ୍ରାଇବ୍ କରବ ବୋଲି ଦିଅ, କହିଦିଅ ତ, କହିଦିଅ, କହିଦିଅ। ଫାର୍ଷ୍ଟ ଟାଇମ୍ ବାପା ହେବାଟା ପୁରା ମୁହୂର୍ତ୍ତଟା ଏତେ ଖୁସିର ମୁହୂର୍ତ୍ତ ଯେ ଆଖିରୁ ପୁରା ପାଏନ୍ ଝରି ଯାଏସି। ଇ ଅନୁଭୂତିଟା ପୁରା ଟିକେ ହୃଦୟରୁ ପୁରା ଏତ୍କି ଖୁସି ଯେ ନି କହୁନ, ପୁରା କହି ନି ପାରନ୍ କି ସେ ମୁହୂର୍ତ୍ତଟା ସେୟାର ବି ନାଇଁ କରିପାରନ୍। ତ ଏଇଟା ହଉଛି ଜୁଲାଇ 3 ତାରିଖର କଥା, ଯେତେବେଲେ ଆମେ ଡାକ୍ତରକେ ଦେଖାସୁଁ ଏଇଟା 12 ବଜେ ପରେ, ସେ କହେସି କି ତମେ ବାବୁ ବହୁତ ଲେଟ୍ କରିଦେଲନ, କାଁ ହେଲେ ଯେ କି ଅଲରେଡ଼ି ୱାଟର ଲିକେଜ୍ ହେଇଗଲାନ, ମାନେ ଛୁଆ ବି ନାଇଁ ଖେଲବାର୍। ଜଲ୍ଦି ଯାଇକରି ଟିକେ ମୁଖ୍ୟ ଡାକ୍ତରଖାନାନୁ ଦେଖା କରୁନ୍। ଦେଖୁନ୍, ଭଗବାନଙ୍କର ଦୟାରୁ କିଛି ବି ଅସୁବିଧା ନାଇଁ ହେ, ପୁରା ବହୁତ ଭଲେ ଭଲେ ଆମର ବାବୁଟା ହେଇଗଲା। ସକାଲୁ ସକାଲୁ ଚକେଲ ଏଟା ହେଇଗଲା ନା? ଦେଖୁନ୍ ସେ କେଉଟୁକେ କେତେ ଏବେ ଉତ୍ପାତ ହଉଛେ, ମାନେ ଗାଈମାନଙ୍କର ସାଙ୍ଗେ ସେ ଖେଲବାରେ ଚେଷ୍ଟା କରୁଛେ, ପୁରା ତାକର୍ ନୁ ବି ଆଗରୁ ଦୌଡ଼ି ପକଉଛେ। ଖା ନା ବୋ, ଖା। ନି ଖା, ଖା। No, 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 no. ଭଲ, ଭଲ, ମିଠା, ମିଠା। ଖା ତୁମି। କେତେ ପୁରା ଲାଡ଼ା ଗେଡ଼ ହଉଛେ, ଦେଖିପାରୁଥିବେ ତୁମର ସାଙ୍ଗେ, ମାନେ ପୁରା ବାପାକେ ଛାଡ଼ିକି ଟିକେ ଗୁଟେ ମୁହୂର୍ତ୍ତ ବି ନାଇଁ ରହିପାରେ। ସବୁବେଲେ ବାପା ବାପା ମତେ ସେନ। ଦେଖୁନ୍, ଏଇଟା ହଉଛେ ଜୁନ୍ 15, 2022ର କଥା। ଏ ବେଡ୍‌ରୁ ପଡ଼ିକି ହ୍ୟାଣ୍ଡଟା ଫ୍ରାକ୍ଚର ହେଇଥିସି। ଆଉ ଜଷ୍ଟ ଏଇଟା ମେଡିକାଲରୁ ଫେରିକି ଆସଲା ବେଲେ ବି କେତେ ସେ ଖସୁଛେ। ଟାଟା। ଏଇଟା ହଉଛେ ଜୁଲାଇ 3 ତାରିଖ ତାର ଜନ୍ମଦିନ। ହ୍ୟାଣ୍ଡ ଫ୍ରାକ୍ଚର ହେଲେ ବି ସେ କେତେ ଖୁସିରେ କେକ୍ କାଟୁଛେ ଦେଖୁନ୍। କେତେ ଦୂର ଦେଖୁଛେ।